ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଆଉ ଆଜି ଆମେ ଯିବା, ଜୟପାଟଣା ଯିବାର ଅଛେ ମୁଇଁ। ତ ଏବେ ମୋର୍ ମାନେ ମୋର୍ ସାଙ୍ଗ ଗୁଟେ ଅଛେ ଜୟପାଟଣାରେ, ତ ତାକେ ବେଶୀ ଦିନ ମିଟ୍ କରବାର ଅଛେ। ତ ଜୟପାଟଣା ଯିମା ଏବେ। ଆଜି ଦେଖ, ଆଜି ବଲବା ଦିନେ ବେଶୀ ଖରା ହଉଛେ, କାଣା କରାଯିବା, ଖରାରେ ଯିବାର ପଡବା, ମିଟ୍ ଡାକିଛେ ସେ, ତ ଯିବାକେ ପଡବା ଏକା। ତ ଏକ୍ଚୁଆଲି ମୁଇଁ ତ ରେଡି ଫେଡି ସବୁ ହେଇଗଲି ନା, ବାକି ମୋର୍ ସାଙ୍ଗ ଗୋଟେ ଅଛେ ଯେ ସେ ଲେଟ୍ କରୁଛେ ଖାଲି ରେଡି ହେବା ଲାଗି। ଯେ ଛନ ଛନ କେ ମୁହଁ ଧୋଉଛେ, ଆରେ ସବୁ ଏମିତି ହଉଛେ। ତ ଦେଖମା, ସେ ରେଡି ହେଲା ନା କି ନାଇଁ ଦେଖମା। ତ ଏବେ ଦେଖ, ମୁହଁ ଧୋଉଛେ କେନ୍ତା କରି। ବାଥରୁମ୍ ନାଇଁ ଆଇଲା ଆର୍ ମୁହଁ ଧୋଉଛେ। ତ ଇ ଏକା ଲେଟ୍ କରସି ନା ସବୁବେଲେ ରେଡି ହେବାଟା। ଜଲଦି ରେଡି ହ ଯିମା, ଆମର ଲେଟ୍ ହଉଛେ ବେଶୀ। ଖରା ହେଲେ ୟାର ଭଲ୍ ଲାଗ୍ସି କି ନାଇଁ ଲାଗେ। ତ ଦେଖ, ବାହାରଲେ ମୁଇଁ ଦେଖଉଛେ, ଆମେ ବାହାରମା ଏବେ। ତ ହାଏ ଫ୍ରେଣ୍ଡସ୍, ଆରେ ଆମେ ଏବେ ଯାଉଛୁଁ। ଆଉ ବାଇକ୍, ଏଟା ତ ମୋର୍ ରାଇଡର ଭାଇ, ଏଟା ପୁରା ବାଇକ୍ ଖତରା ଚଲାସି, ଡ୍ରାଇଭର। ମୋର୍ ଫ୍ରେଣ୍ଡ ଡ୍ରାଇଭର ନି ସେ। ତ ଏବେ ଆମେ ବାହାରଲୁ, ଦେଖ ଯାଉଛୁ କେନ୍ତା ହେବା। ଆଉ ଜୟପାଟଣା ଟୁର୍, ଜୁନାଗଡ଼ ଟୁ ଜୟପାଟଣା ଟୁର୍। ତ ଫ୍ରେଣ୍ଡସ୍, ଆଜି ଦେଖ କେନ୍ତା, ଆଜି ସଣ୍ଡେ, ସଣ୍ଡେ ମାର୍କେଟ, ରାସ୍ତା ଭିଡ଼ ପୁରା। ତ ଫ୍ରେଣ୍ଡସ୍, ଏବେ ଦେଖ ପୁରା ମାର୍କେଟରେ ଭିଡ଼, ମାର୍କେଟରେ ପୁରା ଭିଡ଼ ହେଇଯାଇଛନ୍ତି। ଖରାରେ ବେଶୀ ଟାଇମ୍ ନାଇଁ ବସେ, 2 ବଜା ତକ୍ ବସବା ଏଇଠି, କି ନାଇଁ? ଏଟା ହେଲା ଜୁନାଗଡ଼ ସଣ୍ଡେ ମାର୍କେଟ। ଜୁନାଗଡ଼ ସଣ୍ଡେ ମାର୍କେଟ। ଯୌନ ରୋଗ ପାଇଁ ପରାମର୍ଶ ନେଇପାରିବେ। ଗୋଟେ ଚଷମା ଦରକାର, ତ ଚଷମା ଦୁକାନକେ ଟିକେ ଯିମା। ଚଷମା ନାଇଁ ଆନିସ୍ କିରେ? ମୁଁ ତୋର ନାଇଁ ଆନି। କାଁ ହେଲା ଯେ? ତୁଇ ପିନ୍ଧବୁ ବୋଲି। ହଁ, ମୁଇଁ ନାଇଁ ଧରି। ନାଇଁ ଧରି? ହଏ। ହଁ, ଦେ। କେନ୍ତା ତୁଇ ଭୁଲି ଯାଇଛୁ ବୋଲସି। ତୋକେ ମୁଇଁ ଧରଲା ବେଲେ। ମୁଇଁ ଭାବିଲି ଯେ ତୁଇ ପିନ୍ଧବୁ ବୋଲି କରି, ଆର୍ ତୁଇ ପିନ୍ଧବୁ ତ ନା ତ ଚଷମା ବୋଇଲି ଆଉ। ତାହେଲେ ମୁଇଁ ଆଉ ଗୋଟେ କିଣିବି ବୋଇଲି ଆଉ। ତ ପିଲା ଚଷମା ଗୋଟେ କିଣି ଯିମା, କାଏଁ କି ଖରାରେ ଡ୍ରାଇଭିଂ କରବାଟା ଭାରି ମୁସ୍କିଲ, ବୁଝିଲୁ? ହଁ, ଯେ କିଣଲା ସେ ପିନ୍ଧବା ଭାଇ। ଆଚ୍ଛା, ଠିକ୍ ଅଛି। ସେ ଜଣା ପକା। ଠିକ୍ ଅଛେ, ଚଷମା କିଣିବି ତ ତୁଇ ପିନ୍ଧବୁ, ତୁଇ ଡ୍ରାଇଭିଂ କରୁଛୁ, ତୁଇ ପିନ୍ଧବୁ, ହେଲା ଭାଇ, ହେଲା, ତୁଇ ପିନ୍ଧବୁ, ଦବଙ୍ଗ ପରା ହିରୋ ହେବୁ ତୁଇ ଟିକେ। ଟୁକିର୍ ମନେ ତୋକେ ଏକା ଦେଖନ୍, ହେଲା, ଚିନ୍ତା ନାଇଁ କର, ଚାଲ। ଏଇନେ କିଣମା ନାନୀ। ଦେଖମା, ଏଇନେ କିଣମା ଶସ୍ତା ସୁନ୍ଦର ମଜବୁତ ଦେଖିକରି। ଦୁକାନରେ କିଣଲେ ବି ହେ ସମାନ ନାଇଁ, ଏଇନୁ ନେଇକରି ଦୁକାନରେ ଦେଇ ଦଉଛନ୍, କାଁ ବୋଲୁଛୁ? ତ ଚଷମାଟେ କିଣିକରି ଆମେ ତ ଫ୍ରେଣ୍ଡସ୍, ଚଷମା କିଣଲି, ମତେ ସୁଟ୍ କରୁଛି କି କମେଣ୍ଟ ନେ କହେବ। ଆଉ ଚଷମା ତ ମୁଇଁ ପଛଆଡ଼େ ବସବା ଲୋକ୍, କାଣା କିଣିବି, ଡ୍ରାଇଭରକେ ଦେଇ ଦେସି। ଝାଲ ଫୁଟୁଛେ। ହଁ ଭାଇ, ହଁ, ତୁଇ ନେ। ଚଷମା ପିନ୍ଧ। ମାନେ ତୁଇ ଇଟା ଦେଖେଇବା ଲାଗି। ହଁ, ମୁଁ କାଣା ପିନ୍ଧବ ପଛଆଡ଼େ ଡ୍ରାଇଭିଂ କରବା ଲାଗି, ମାନେ, ହାବା ଆଇସି ନି କେଁ, ଆଖିରେ ପ୍ରୋବ୍ଲେମ୍ ହେସି, ହେଥିର୍ ଲାଗି ପିନ୍ଧସି। କାଁ ଦିଶୁଛେ ମୋର୍ ଫ୍ରେଣ୍ଡ ଦେଖ। ହଉ। ବସ୍ ଷ୍ଟାଣ୍ଡ ଜଲଦି ବନାବ ରେ। କାଁ ବୋଇଲ? ଏତେ ଭିଡ଼ ହଉଛେ ଯେ, ଜଲଦି ବନାବ ବସ୍ ଷ୍ଟାଣ୍ଡ। ହଁ, ବସ୍ ଷ୍ଟାଣ୍ଡ ଲାଗି ଏକା ଭିଡ଼ ହଉଛେ ଏତେ। ଆଜି ସଣ୍ଡେ, ଆଜି ସଣ୍ଡେ ତ ବେଶୀ ଭିଡ଼ ହେବା ନା। ସଣ୍ଡେରେ ଭିଡ଼। ମତଲବ ନାଇଁ, ବସ୍ ଷ୍ଟାଣ୍ଡ ଲାଗି ଭିଡ଼ ହଉଛେ। ହଏ, ଏ ବସ୍ ସେ ଜାନେ ରହେବାର୍ ନି କିଛି ନି କି ନି, ହେଁ? ତ ଫ୍ରେଣ୍ଡସ୍, ଆମେ ଆସିଗଲୁ ନା, ଆଉ ଏନେ ୱେଟ୍ କରିଛୁ। ତ ସେ ଆସୁଛି ସେ ତାଙ୍କ ଘରୁ। ବଢ଼ିଆ ଲାଗୁଛେ ବରଗଛ ତଲେ। ଆମେ ଦୁଇ ଲୋକ ୱେଟ୍ କରିଛୁ, ଆଉ କାଣା କରି ଯିବା। ଏଟା ଗୋଟେ ବନ୍ଧ ହଉଛେ ନୂଆଟା ଗୋଟେ ବନା ଚାଲିଛେ। ଆଉ ସିନେରୀ ବି ଠିକ୍ ଠାକ୍ ଅଛେ। ଜୟପାଟଣା। ଆର୍ ଗୋଟେ ଅଛେ ଦେଖ, ଆମର୍ ନାଇଁ ଦେଖାଯିବାର୍। ସେ ମୁଖୀଗୋଡ଼ା ଡ୍ୟାମ୍, ଏ ପାହାଡ଼ ପାଖେ ଅଛେ ଯେନ୍ଟା, ଇ ବାଟେ ଅଛେ ତ, ହଁ, ନାଇଁ ଦେଖାଯିବାର୍ ଟିକେ। ତ ସେନକେ ବୁଲେଇ ବୁଲେଇ ନେବି ଗୋଟେ ଥର ଯିମା। ଆଉ ଏଇଟା ତ ଜୟପାଟଣା। ତ ଠିକ୍ ଅଛେ ଫ୍ରେଣ୍ଡ, ମୁଇଁ ମୋର୍ ସାଙ୍ଗକେ ଆସବାଟା ୱେଟ୍ କରସି, ଆଉ କଥାବାର୍ତ୍ତା ହେଇକରି ତାପରେ ବାହାରବି। ଆଉ ତ ମୋର୍ ବ୍ଲଗ୍ ଇନେ ଏଣ୍ଡ କରୁଛେଁ।